ସାଙ୍ଗମାନେ ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲୋ ରାଧେ ରାଧେ। ଆଉ ଗୁଟେ ନୂଆ ବ୍ଲଗ ଭିଡିଓକେ ଆପଣମାନକେ ସ୍ୱାଗତ କରୁଛୁଁ। ତ ମୁଇଁ ଆଉ ମାମା, ସକାଲେ ମାମା ଆଉ ମା ଆସିଥିଲେ, ବାପା ଆସିଥିଲେ, ଆଉ ସେ ପଲ୍ହାଟା ସିଆଡ଼େ ଘିଚିଲେ। କାଲକେ ସେନର୍ ବାପା ମାନେ ଆସବେ ତ ଲୋକ୍ ଧରିକିରି ଆଇବେ ବୋଲେ, ସେଥିର୍ ଲାଗି ଆଜ୍ ଆମେ ପଲ୍ହା ଘିଚି ଦେସୁଁ କହେଲୁ। ଲୋକ୍ ମିଲବାର୍ ନି କହ, ବଦଲା କରୁଛନ୍। ଯଦି ତାଙ୍କରଟା କରି ଲାଗଲେ ନିଜରଟା ବି କରି ଲାଗବେ, ହେନ୍ତା ସିଷ୍ଟମ୍ ହେଇଯାଇଛେ ବୋଲେ ଆମେ ଘିଚି ପକଉଛୁଁ ଏଟା, ଆଉ କାଲକେ ଜଗାମୁ। ଇଆଡ଼େ ଦେଖ, ଏଟା ମାମା ଗୋଡ଼ ଲମେଇକିରି ଧନ ମୋର୍ ଗୁଲଗୁଲା ଲାଗ୍ସି ମାମାକେ, କାଏଁ କରବ, ଘରଟା କରି ଲାଗୁଛେ ନା ମାମା। ଏନ୍ତା କଥା ହେଇଯାଇଛେ। ଏଟା ଦେଖ ପଲ୍ହା, ସେଦିନେ ଆମେ ପହେଲା ଯେନ୍ ଜଗାଲୁ, ନେଇଗଲା ପୁରା ସବୁ ପାଏନ୍ ଯେ, ହେ ଦିନକର୍ ପଲ୍ହାଟା ବି ହେଇଯାଇଥିଲା କହ। ବାକି ଆଉ 2 ଦିନ ଥାଉ କହେଲୁ, 2 ଦିନ ଥାଉ କହେବାର୍କେ ସବକ୍ରିଟା ସାଙ୍ଗେ ହେଇଗଲା ଏଟା, ସିଆଡ଼ର ତଲଟା ବି ହେଇଗଲାନ ପଲ୍ହା। ତ ଏଟାକେ ପହେଲା କାଲ୍ ଆସିକିରି ଘିଚି ପକାମୁ, ତାର୍ ପରେ ଇଟା ବି ହେଇଗଲାନ, ଆର୍ ଇଟା ଟିକେ ପତଲା ହେଇଗଲା, ଖୁବ୍ ପତଲା ହେଇଗଲା ପଲ୍ହାଟା। ମାନେ ପୁରବା କାଏଁ ଚିନ୍ତା କରୁଛୁଁ, ଦୁଇ ଜାଗାଟା ହେଇଯିତା 2 ଏକର କେତେ ହେଲେ, ସେନୁ ବାକିଟା ଆମେ ଇଏ କରି ପକାତୁନ ବୋଲଛୁଁ। ହେଇଯିବା ନା ଆଡ଼ଜଷ୍ଟ। ଇଟା ଦେଖି ପାରୁଥିବ, ମାନେ ଇ ବର୍ଷା ଥି ପୁରା ସବୁ ପୁରା ଶୁଏ ଶୁଆ କିରି ପୁରା ଅବସ୍ଥା କରିଦେଇଛେ ପୁରା ପଲ୍ହାକେ। ଗୁଟେ ଗୁଟେ ଆମ୍ ରଖିଥିଲେ ଖାଇତେ, ତାପରେ ମଜା, ସବୁ ତୁଲି ପକାନୁ ଆମ୍ ଗଛରଟା। ନା ମା। ତୋର ମା ଆଉ କନ୍ଦାଟା ଝିଁ ଗଲା ତ ହାତେ ନା। ଝିଁ ଯିବା ଭେଲ୍। ଆମେ କି କାହିଁ ଦେଲେ। ହଁ। ଇ କନ୍ଦା ପଲ୍ହାଟା ଘରେ କା ଥିଲା କହ ବୋଇଲେ ବାପା ଜାନିକିରି ଜଗେଇ ଦେଇଛନ୍, ଆମେ ଯେ ସେନେ ଖୋଜୁଛୁଁ। ପନସ୍ ପାଚିଛେ ତ କେନେ ନେଇଗଲେ କେଁ କନ୍ଦା ଲୋହକେ କହୁଛୁଁ, ଇଦି ବାବା ଆନିକି ଜଗେଇ ଦେଇଛନ୍, ଆମେ ଦେଖି ସେନୁ ଆସିକି ଦେଖୁଛୁଁ ଯେ ରେ ବାପରେ, ଏନେ ଜଗେଇ ଦେଇଛନ୍। ତ ଆଜ୍ ପନସ୍ ପାଚି ଯାଇଛେ କହ, ତ ଆଜ୍ ପନସ୍ ପିଠା କର୍ମା କହୁଛନ୍ ମାମା। ଆଉ ଦେଖୁନ୍, ପନସ୍ ପିଠା ଖାଇଲେ ତ ଭାତ୍ ନି ଖାଆତ। ପିଠା ବନାମା ଆଜ୍ ପନସ୍ ଥି, କେନ୍ତା ବନାମା ତିଆର ଯେ ଦେଖମା। ଭିଡିଓ କରୁଛେଁ। ଭିଡିଓ ତ କରୁଛେଁ। ଫଟୋ ଉଠଉଥିଲି କହ, ବାକି ଭିଡିଓଟା ଥିଲା। ଏନେ ଫଟୋ ଉଠାବେ କହିକିରି କଲେ କଲେ ଅଛନ୍, ଭିଡିଓ ହେଇଗଲା ନ। ମୋର୍ ଧନ ଏଛେନ୍ କାଣା କରୁଛନ୍, ଚାଲ ଦେଖାମି ସମକେ। କେନ୍ ଅଛନ୍, କେନ୍ ଅଛନ୍, କେନ୍? ଏ ବାବା, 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 ହେନ୍ତା କଥା ଏ। ବହୁତ ବଡ଼ା। ପେଟଟା ତ ହେଲେ ବି ବାହାରି ଯାଇଛେ। ବସବାର୍ ଲାଗି ପୁରା ଗହତି ଯାଉଛେ ପୁରା, ଜାନିଛ? ତ ଟିକେ କଡ଼ା ହେଇଯାଉଛେ ବସବାର୍ ଲାଗି। ଇଟା ଦୁଇଟା ଦେଇଛେଁ ପରେ। ଆଉ ଘିଚୁଛେଁ ଏଟା ପଲ୍ହା। ନି ଘିଚଲେ ଚଲେନି। ନି ଘିଚଲେ ଚଲେନି। ଆମର୍ ଖେତଟା ଶୂନ୍ ହେଇଯାଇଛେ। ଶୂନ୍ ହେଇଯାଇଛେ। ମୂଲିଆ କରୁ କହ, ଆମେ ଜଗାବାର୍ ତ କାଲକେ ବେଲେ ଘିଚିକିରି ଫେର୍ ଜଗାମୁ ତ କହୁଛୁ। ଗୁଲଗୁଲା ହେଇଯାଇଛୁ ଏଥର ଆମେ। ଗୁଲଗୁଲା ହେଇଗଲୁ ଆମେ। ଟିକେ ଲେଟ୍ ହେଇଗଲା ବୋଲିକିରି। ଲେଟ୍ ହେଇଗଲା, ବର୍ଷା ବି ହେନ୍ତା ହେଲା ଆଉ ଶଙ୍କର ପଲ୍ହା ସାଙ୍ଗେ ହେଇଗଲା। ହେଥିର୍ଲାଗି ଗୁଲଗୁଲା ହେଇଗଲୁ। ଆମର୍ ମାମା କାଣା ନେଇକିରି ଆଇଛନ୍ ଯେ ସେ ପଲ୍ହା ଘିଚା ଠାନ୍କେ କାଏଁଟା ଗୁଟେ ନେଇକିରି ଆସିଛନ୍ ଯେ ଏଟା ଦେଖ। ଏକଲା ଏକଲା ଖାଇ ଦଉଛନ୍। ଏକଲା ଏକଲା ଖାଇ ପକଉଛନ୍, ମତେ ଦେବାର୍ ନାଇଁ କିଛି। ବାଦାମ ପକୋଡ଼ା। ବାଦାମ ପକୋଡ଼ା ଖାଇ ଦଉଛନ୍। ଧର। ହଁ, ବାହାରେ ଗୁଟେ କେନ୍ସି ଜିନିଷଟା ଗୁଟେ ଖାଇବ, ମଜା ଲାଗ୍ସି ନା। ବୁଝ, ମଜା ଆଏ ଆଉ। ଯେ ଚାଷୀ ସେ ବି ଜାନିଛେ, ମାନେ ବାହାରେ ପଖାଲ୍ ଖାଇବ ପୁରା, ସେଟା ହିଁ ମଜା ଲାଗ୍ସି। ଥିର୍ ଯେନ୍ ଘରେ ଥିର୍ ନି ପିଉଥିବା ତ ଏନେ ସବୁ ଥିର୍ କରିବି। ଥିର୍ ସରି ଯାଏସି, ଦେଖୁଛ ମାମା, ଭଲ୍ ଲାଗ୍ସି ଆକ୍ଚୁଆଲି, ଏଟା ସତେ। ଦିଅ ଗୁଟେ ଦିଅ। बचा है कि नहीं बचा है? कितना ठो है? ସରିଗଲା। ଗୁଟେ ଦିଅ କାଁ? ତିନିଟା ଦଉଛେଁ କା, ଅଛି ଆଉ। ହେ ଦିଅ। ଏନ୍ତା ଧର। ମୁଇଁ ନଉଛେଁ, ଦିଅ ନ। ମୁଇଁ ଏନ୍ତା ଧର କା। ଆନିଛନ୍ ଯେ ସେଠି ସେ ଲେମ୍ବୁ ପାନି ଗୁଲିକିରି ଆନିଛନ୍ ବୋତଲ ଥି, ଠିକ୍ ହେ। ବୋତଲ ଥି ଲେମ୍ବୁ ପାନି ଅଛେ, ବାକି ସେଠି ମିର୍ଚା ଏତେ କଷି ଦେଇଛନ୍ ଯେ ପୁରା ମୁଇଁ ଯେ ମତେ ଦେଲେ ନକେ ପହଲା ପୁରା ଢୋକ କରି କଚା ପାଏନ୍ କହୁଛେଁ ପୁରା ପିଇ ଦଉଛେଁ। ପୁରା ପିଇ ଦେଲେ ନକେ ପୁରା ଜଲେଇ ଗଲା ପୁରା। ମଜା ଲାଗୁଛେ ପିଇବାର୍। ମଜା। ସବୁ ସାରିଦେଲି ନ ପରେ। ଆଜି ବୋତଲେ ପାଏନ୍ ପିଇଦେଲ? ଆଜି ବୋତଲେ ପାଏନ୍ ପିଇଲ? ଆଜି ବୋତଲେ ପାଏନ୍ ପିଇଲେ ପୁରା ମାମା, ଯାହା ହଉ ଖୁସିର୍ କଥା ହେ, ବୋତଲେ ପାଏନ୍ ପିଇଛନ୍ ବୋଲେ। ମିର୍ଚା ଦେ କଚା କ୍ୱାଲିଟି କେତେ ଅଛେ। ଆଜ୍ ଦେଖ, ଆମର ବିମାନ ଗୁଟେ ଯାଉଛେ ଆମର ଉପରେ। ଓହୋ, ଜୁମ୍ କରଲେ ଏଟା ଆମର ରାମଗଞ୍ଜଟା ଛେକି ଦେଲା। ଦିଶବା କାଏଁ କା ଏଖେନ୍ ପାର୍ ହେଇଗଲା ସିଆଡ଼େ। ହଁ, ହଦି ଦେଖ। ହଁ, ହଦି ବିମାନ ଗୁଟେ। ଆଗେ କହୁଥିଲେ ନା ଏନ୍ତା, ହଁ, ହଦି ବିମାନ ଗୁଟେ ଯାଉଛି କହୁଥିଲେ। ଇଆଡ଼ୁ ତ ଏନ୍ତା ଆସିତା ବୋଲେ ଭିଡିଓ ଅନ୍ କରୁ କରୁ ତ ଟାଇମ୍ ହେଇଯାଉଛେ ଆଉ। ଏନେ ମଶା ବି ଖୁବ୍ ଟେ ଚାବୁଛେ, ପୁରା ଚାବି ଚାବି ପୁରା ଫୁଲେଇ ଦେଲାନ ବାପରେ। ଏଖେନ୍ ହେତ୍କି ବେଲେ ନି ଚାବୁଥିଲା, ଏଖେନ୍ ସନ୍ଧ୍ୟା ହେଇଯାଉଛେ ବୋଲେ ଟିକେ ଟିକେ ଚାବୁଛେ ନା। ଯୋ ଯିମା ଯୋ। ମୁଇଁ ପୁଆଲ୍ ଟିକେ ଉଲି ପକାସି ତନେ। ତ ମୁଇଁ ଇନ ପହ୍ଲା ସେଠାନେ। ହଁ ଦେ। ହେନେ ପାଏନ୍ ଥି ହେଟା ଦେଇଦେଲି ନ ହେଟା। ଆଉ ମୁଇଁ ଯିସି କାଲିର ଲାଗି ପୁଆଲ୍ ଟିକେ ବାଡ଼ିନୁ ଉର୍ଲି ପକାବି। ଆଉ ଘର୍ ଯିମୁ। ହଁ ଗା, ମେଘ ଉଠଉଛେ, ଏଟା ଦେଖୁଛ କେନ ପୁରା କଲିଆ କଲାନ। ପୁଆଲ୍ ଦେଖ ଘିଚି ପକାଲି ନା। ଦଦାଟେ ହେ। ମଶା ଚାବୁଛେ ଗା। ଇନେ ରଖିଦେସି ନା। କିଛି ନି ହେ ଗା, ତଲେ ଥାଉ ନ କା। ହେଟା ସକାଲେ ଘିଚିଥିଲ କି ସେଦିନର ପୁଆଲଟା? ଏ ସକାଲର ଘିଚିଲା। ହେନ୍ତା କେନକେ ତ ହେଇଗଲା। ଛିଡ଼ି ଯାଉଛେ ନା? ଏଟା ଆଉ କେନେ ରଖମା ଆଉ? ଇନେ ନା ରଖି। ଏଟା ବାନ୍ଧଲେ କାନ ଫେର୍? ଏନେ କାଁ କାଁ ବାନ୍ଧବାର୍ ଲାଗି ଅଛେ? କିଛି ନ ବାନ୍ଧଲେ ହେବା ଯେ। ତ ଇନେ ରଖିଦେସି ତଲେ। ଏଟା ଆମେ ପହ୍ଲା ଘିଚିକିରି ଆସୁଥିଲୁ ବୋଲେ ବାଟେ ଆମର୍ ଟିଉସନ୍ ଷ୍ଟୁଡେଣ୍ଟ କେଟା ମିଲିଗଲେ ଦେଖ, ପୁରା ତାଙ୍କର ଆପାଚି ଧରିକିରି ପୁରା କୁଦଉଛନ୍। ଦେଖ, ଆପାଚି ଥି ପୁରା କେତେ ସ୍ପିଡ୍ ଯାଉଛନ୍ ଯେ ପୁରା। ଆପାଚି ହେଟା, ଆପାଚି। ପୁରା ଚିଆଁ ଦୁଇଟା କେନ୍ତା ଲଢୁଛେ ଦେଖ, ପୁରା ମାନେ ଜବରଦସ୍ତ ଲଢୁଛେ ପୁରା, ମାନବାର୍ କେ ପଡବା ପୁରା। ଦେଖ, ଓହୋ, କେନ୍ତା ଲଢୁଛେ ଦେଖ ଏଟା। ବହୁତ ପୁରା ଜୋରଦାର ତାଙ୍କର ଭୟଙ୍କର ଯୁଦ୍ଧ ଚାଲିଛେ ଦେଖ ଏଟା। ହଁ, ଦୁଇ ଭାଇ ବୁହେନ ତ ଲେଖେ ଲାଗୁଛେ।